ପିଲାମାନେ, ଆଜି ଆମେ ପଢ଼ମା ପଶୁମାନଙ୍କର ନାଁ, ହେଲା? ତମେ ଚିତ୍ର ଦେଖି ଦେଖି କହେବ, ହେଲା? ଠିକ ଅଛି। ଇଟା କାଣା? ଛେଳି। ଦେଖିଛ ଛେଳି? କେତେଟା ଗୋଡ଼ ଅଛି? ଚାରଟା ଗୋଡ଼ ଅଛି। ଆର୍ କେତେଟା ତାର ଇଟା ଅଛି ଶିଙ୍ଗ? ଇଟା କାଣା? ମାଙ୍କଡ଼। ମାଙ୍କଡ଼ ଦେଖିଛ? କାଣା ଖାଇସି ସେ? କଦଲୀ ଖାଇସି। ଦେଖିଛ? ଦେଖିଛ ଇଟା? ଦେଖିଛ ମୂଷା? ଦେଖିଛ? କିଏ କିଏ ଦେଖିଛ? ତାର ଲେଞ୍ଜ ଅଛି କି ଲେଞ୍ଜ ନାଇଁ ନା? ଲେଞ୍ଜ ଅଛି। ଇଟା କାଣା? ସିଂହ। ସିଂହ ଦେଖିଛ? ସିଂହ କେନ୍ତା କରସି ଲୋକେ ଦେଖିଲେ? ହାଁ କରସି। ତାର ଲେଞ୍ଜ ଅଛି କି ଲେଞ୍ଜ ନାଇଁ? ଅଛି। ଇଟା କାଣା? ଜିରାଫ। ଜିରାଫ କେନ୍ତା ଦିଶସି? ଡେଙ୍ଗ୍ ଦିଶସି କି? ଡେଙ୍ଗ୍ ଦିଶସି। ତାର ଲେଞ୍ଜ ଅଛେ? କେତେଟା ଗୋଡ଼ ଅଛେ? ଚାରଟା ଗୋଡ଼ ଅଛେ। ଇଟା କାଣା ପିଲାମାନେ? ବିରାଡ଼ି। ଯେନ୍ଟା କି ମୀନ କହେସନ୍। ଦେଖିଛ ବିଲେଇ? ଦେଖିଛ? ସେ କେନ୍ତା କାନ୍ଦସି? କାନ୍ଦସି ହେନ୍ତି। ଇଟା କାଣା? ଗାଈ। ଗାଈର ଗୋଡ଼ କେତେଟା? ଚାରଟା। ଗାଈ କାଣା ଦେସି? କ୍ଷୀର ଦେସି। କ୍ଷୀର ପିଇଛ? ଇଟା କାଣା? ଅଟୋ। ଅଟୋ ବସିଛ କେବେ? ବସିଛ? ଦେଖିଛ କି ନାଇଁ ଦେଖଲା? ଦେଖିଛ? କେନ ଦେଖିଛ? ଇଟା କାଣା? ଘୋଡ଼ା। ଘୋଡ଼ା ବସିଛ? କେତେଟା ଗୋଡ଼ ଅଛେ? ତାର ଲେଞ୍ଜ ଅଛେ କି ନାଇଁ ନା? ଅଛେ। କେତେଟା ଆଖି ଅଛେ? ଦୁଇଟା। ଇଟା କିଏ କିଏ ଦେଖିଛ? ହରିଣ ଦେଖିଛ? କେନ୍ତା ଦିଶସି ହରିଣ? ହଳଦିଆ। ଆର୍ କେତେଟା ଶିଙ୍ଗ ଅଛେ? ଦୁଇଟା। ଭାଲୁ କିଏ କିଏ ଦେଖିଛ? ଦେଖିଛ? କେନ୍ତା ଦିଶସି ଭାଲୁ? ସେ ଦିନେ ଆଏସି କି ରାତି ନ ଆଏସି? ରାତି ନ। ଲୋକ୍ ଶୁଇଲେ ଆଏସି କି ଲୋକ୍ ଚେଇଁଥିଲେ ଆଏସି? ବିଲୁଆ କିଏ କିଏ ଦେଖିଛ? ଦେଖିଛ? କେନ୍ତା ଦିଶସି ବିଲୁଆ? କଲିଆ। ତାର ଗୋଡ଼ କେତେଟା ଅଛେ? ଚାରଟା ଗୋଡ଼ ଅଛେ। କିଏ କିଏ ଦେଖିଛ ଇଟା? ଚିତାବାଘ। ବାଘ କିଏ କିଏ ଦେଖିଛ? ଦେଖିଛ? କେନ୍ତା ଦିଶସି ବାଘ? ହଳଦିଆ ଦିଶସି। କେତେଟା ଗୋଡ଼ ଅଛେ? କେତେଟା ଲେଞ୍ଜ ଅଛେ? ଆର୍ କେତେଟା ଆଖି ଅଛେ? ଦୁଇଟା। ଇଟା କିଏ କିଏ ଦେଖିଛ? କାଣା ଇଟା? ଠେକୁଆ। ଠେକୁଆ କେନ୍ତା ଦିଶସି? ଧଲା ଦିଶସି। ଗଧିଆ କିଏ କିଏ ଦେଖିଛ? ଗଧ କେନ୍ତା ଦିଶସି? ଗଧ ସେ ହଳଦିଆ ଦିଶସି, ହେଲା। ତାର କେତେଟା ଗୋଡ଼ ଅଛେ? ଚାରିଟା। କେତେଟା ଲେଞ୍ଜ ଅଛେ? ଆର୍ କେତେଟା ନାକ ଅଛେ? ଗୋଟେ ନାକ ଥିସି। ଇ ଗଣ୍ଡା କିଏ କିଏ ଦେଖିଛ ଇଟା? ଦେଖିଛ? କେତେଟା ଗୋଡ଼ ଅଛେ ତାର? ଚାରଟା ଗୋଡ଼ ଅଛେ। ଆଖି? ଦୁଇଟା ଆଖି, ହେଲା। ଆର୍ ନାକ? ଗୋଟେ। ଆର୍ ଲେଞ୍ଜ କେତେଟା ଅଛେ? ଗୋଟେ। ଭଲ୍ ଲାଗଲା ସବୁ ଲୋକକେ? ଭଲ୍ ଲାଗଲା ତ? ଠିକ୍ ଅଛେ।